ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ଆପଣମାନଙ୍କର ପ୍ୟାରା ଆର୍ତ ମାନନ୍ଦ ସ୍ୱାଗତ କରୁଛେ ଆଜିର ନୂଆ ବ୍ଲଗ୍ ଭିଡ଼ିଓରେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ ମୋର୍ ବ୍ୟାକ୍ ସାଇଡ଼୍ ଯେନ୍ଟା ଆପଣମାନେ ଦେଖୁଛନ୍, ଲୋକର ଏତେ ଭିଡ଼ ଅଛେ, ସେଟା ହଉଛେ ଭାଇ ଆମର ଗୋଲାମୁଣ୍ଡା ବ୍ଲକରେ କଳାହାଣ୍ଡି ଉତ୍ସବଟା ଆରମ୍ଭ ହେଇ ସାରଲାନ। ଆଉ ଇ ଭିଡ଼ିଓଟା ହଉଛେ ଭାଇ 10 ତାରିଖ ଦିନର ଭିଡ଼ିଓ। ତ ଆପଣମାନେ କିଏ କିଏ ଯାଇଥିଲେ କମେଣ୍ଟ କରି ନିହାତି କହିବେ। କଳାହାଣ୍ଡି ଉତ୍ସବରେ ଏତେ ଭିଡ଼ ହେବାର ମାନେ ଆପଣମାନେ ନିହାତି ଜାଣିପାରୁଥିବେ ଯେ କାଁ କାଜେ ବେଲେ ଉମା ଦାଦା ଆମର ଗୋଲାମୁଣ୍ଡା ବ୍ଲକ ହଉଛନ୍, ଯେହେତୁ 10 ତାରିଖ ଦିନ ତାଙ୍କର ପ୍ରୋଗ୍ରାମ ଥିଲା। ଉମା ଦାଦା ଅର୍ଚ୍ଚନା ଦିଦିକେ ଦେଖବାର୍ ଲାଗି ହଜାର ହଜାର ସଂଖ୍ୟାରେ ଭାଇମାନେ ଆସିଥିଲେ। ଆପଣମାନେ ଦେଖିକରି ଏକା ଜାଣିପାରୁଥିବେ, ବହୁତ ବେଲେ ବହୁତ ଭିଡ଼ ଥିଲା ଭାଇମାନେ। ଆପଣମାନେ ଯିଏ ଯାଇଥିଲେ 10 ତାରିଖ ଦିନ, ସେମାନେ ଏକା ନିହାତି ଜାଣିପାରିଥିବେ ଯେ ମାହୋଲଟା କେନ୍ତା ଗରମ ଥିଲା ବୋଲିକରି। ଯେହେତୁ ଉମାଦାର ବହୁତ ଫ୍ୟାନ୍ ଫଲୋଇଂ ଅଛନ୍ ଆଉ ଅର୍ଚ୍ଚନା ଦିଦିର ବି ବହୁତ ଫ୍ୟାନ୍ ଫଲୋଇଂ ଅଛନ୍। ଆଉ ଆପଣମାନଙ୍କର ପ୍ରିୟ ସିଙ୍ଗର କିଏ, କମେଣ୍ଟ କରି କରି ନିହାତି ଜଣେଇଦେବ। ତ ଏତେ ସଂଖ୍ୟାରେ ଲୋକ୍ ଆସିଥିଲେ ଭାଇ, ବହୁତ ଭିଡ଼ ହେଇଥିଲା। ଉମାଦାକେ ଦେଖବାର୍ ଲାଗି ଆପଣମାନେ ଯାଇଥିଲେ କି ନାଇଁ ଯାଇଥିଲେ, କମେଣ୍ଟ କରି କରି ନିହାତି କହିବେ। ଆଉ ଇ ଭିଡ଼ିଓକେ ଯଦି ଫାର୍ଷ୍ଟ ଟାଇମ୍ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ ଗୋଟେ କରବାଟା ନାଇଁ ଭୁଲବେ। ଆପଣମାନଙ୍କର ଗୋଟେ ଗୋଟେ ସବସ୍କ୍ରାଇବ୍ କଲେ ବି ମତେ ବହୁତ ଖୁସି ଲାଗ୍ବା ଭାଇମାନେ। ଆଉ ଏନ୍ତେ ଏନ୍ତେ ଇଣ୍ଟରେଷ୍ଟିଂ ଭିଡ଼ିଓ ଫେର୍ ଥରେ ମୁଇଁ ଆପଣମାନଙ୍କର ପାଖେ ନେଇକରି ଆନମି, ଏଣ୍ଟରଟେନମେଣ୍ଟ କରାବି। ମୋର୍ ଏଇ ଭିଡ଼ିଓକେ ଲାଷ୍ଟ ଯାଏ ଦେଖୁନ୍, ମୁଇଁ ଆପଣମାନଙ୍କର ପାଖେ ନେଇକରି ଆସବି ଉମାଦାର ତାଙ୍କର ଷ୍ଟେଜ୍ ପ୍ରୋଗ୍ରାମରେ କାଣା ଥିଲା, ଅର୍ଚ୍ଚନା ଦିଦି କାଣା ଗୀତ ଗାଇଥିଲେ, ମୁଇଁ ସବୁ କିଛି ଆପଣମାନକେ ଦେଖାବାର୍ ଲାଗି ଚେଷ୍ଟା କରବି। ଆଉ ଭିଡ଼ିଓ ଲାଷ୍ଟ ତକ୍ ଯାଇ ଦେଖୁନ୍ ତ ବହୁତ ବଢ଼ିଆ ଲାଗ୍ବା, ବହୁତ ଏନ୍ଜୟ କଲୁ, ବହୁତ ମସ୍ତି କଲୁ ଭାଇମାନେ, ଆଉ ସାଙ୍ଗସାଥି ମାନେ ବି ଆସିଥିଲେ। ତ ଆଜି ଥିଲା ଏତ୍କି ଭିଡ଼ିଓ, ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନକେ ନେଇ